ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆଜି ବ୍ରେଡ଼୍ ଚପ୍ ବନଉଛେଁ, ଦେଖୁନ୍। ବେସନ୍ ଥି ତ ବନସି ବ୍ରେଡ଼୍ ଚପ୍, ଲେକିନ୍ ଆଜି ମୁଇଁ ମଇଦା ଥି ବ୍ରେଡ଼୍ ଚପ୍ ବନେଇଛେଁ, ବହୁତ ଟେଷ୍ଟି ଲାଗୁଥିଲା। ଆଉ ଇଟା ଦେଖୁନ୍, ତାପରେ ବ୍ରେଡ଼୍ ଥି କିନି ଇଟା ସେ ଧନିଆ ପତର୍, ତାମାନେ କଞ୍ଚା ମିର୍ଚା, ଲେସୁନ୍, ଅଦା ସବୁ ତାମାନେ ପେଷ୍ଟ ଏଟା ଦେଇକରି ଫେର୍ ଆଲୁକେ ଦେଇଦେଇଛେଁ। ଆଲୁ ତ ସଭେ ଜାନିଥିସନ୍, କଷା କୁଷି ହେଇଥିସି ଏନ୍ତା ଆଲୁ। ଆଉ ଦେଇକରି ତାପରେ ଏଟା ପାଉରୁଟି ବି ଦେଇଦେଇଛେଁ। ତାପରେ ମଇଦା ଗୁଲିକରି ମଇଦା ଥି ଏଟା ଦେଇଛେଁ। ଆଉ ଛାନିଛେଁ। ପୁରା କେତେ ମଇଦା, ବେସନ୍ର କିନି ଭଲ୍ ଲାଗ୍ସି, ଲେକିନ୍ ମଇଦାର ବି ଭଲ୍ ଲାଗ୍ସି। ବନେଇକରି ଆପଣ ଖାଇ ଦେଖୁନ୍। ଆଉ ମୁଇଁ ତ କେବେ ନାଇଁ ବନେଇଥାଇ, ଲେକିନ୍ ଇଟା ମୋର୍ ହିସାବେ ଦେଖିକରି ଇଟା ମୁଇଁ ଏନ୍ତା ବନାଲେ କେନ୍ତା ଲାଗ୍ବା ବୋଲି ଇଟା ବନେଇଛେଁ, ଲେକିନ୍ ଭଲ୍ ଲାଗୁଥିଲା। ଆଉ ଆପଣମାନେ ଖାଉନ୍, ଭଲ୍ ଲାଗ୍ବା। ଆଜି ମୋର୍ ନାସ୍ତା ଇଟା। ଆଉ ଟମାଟୋ ସସ୍ ଥି ଖାଇଲେ ଭଲ୍ ଲାଗ୍ବା। କି ଯାହାକେ ହଉ, ଧନିଆ ପତର୍ ଚଟନି ଭଲ୍ ଲାଗ୍ସି, ସେଟା ଖାଇଲେ ଭଲ୍ ଲାଗ୍ବା ଇହାଦେ। ମୁଇଁ ତ ଜହ ତେଲ୍ ନାଇଁ ଦେଇ, ବାକି ତାୱା ଥି ଇଟା ଟିକେ ସେକ୍ଲା ସେକ୍ଲା କରିଛେଁ, ଛାନ୍ଲେ ବି ହେବା। ତାପରେ ଇଟା କାଟିକରି କାଟି ଦଉଛେଁ ଆମ ବାବୁକେ ଖାଇବାର୍ ଲାଗି। ଦେଖୁନ୍, ଟମାଟୋ ସସ୍ ଥି ଖାଇମି ବଏଲା, ବହୁତ ଟେଷ୍ଟି ଥିଲା। ମୋର୍ ଭିଡ଼ିଓ ଭଲ୍ ଲାଗୁଥିବା, ଲାଇକ୍ ଟିକେ କରବେ ଆଉ ସବସ୍କ୍ରାଇବ୍ ବି କରବେ ୟୁଟ୍ୟୁବ୍ରେ ଦେଖୁଥିଲେ।